ପଢ଼ି ଯିମି। ନାଇଁ ରେ ବୁଆ, ପଢ଼ାପଢ଼ି ନାଇଁ ରେ ମୋର୍ ବୁଆ। ପଢ଼ଲେ କାଣା ଗୁଟେ ଉଛଲାବୁ ତୁଇ କହ ତ? ନାଇଁ, ନାଇଁ, ମୁଇଁ ପଢ଼ି ଯିମି। ନାଇଁ, ପଢ଼ିଗଲେ କାଣା ଗୁଟେ ଉଛଲାବୁ? ହେ ଦାଲ୍ ଭାତ୍ ତୁରା ଦଉଛନ୍ ତ ହେତ୍କି ତ। ଆର୍ କାଣା ଦଉଛନ୍, କାଣା? ଦେଖମା ତମର ଖାତା ମାନେ କାଣା ଲିଖିଛ ଯେ। ସବୁ ଜିରୋ ଜିରୋ। Oh no! ଆମର ସବୁ ଜିରୋ ଜିରୋ। ଆମେ କାମ୍ କରି ଗଲେ ବ୍ୟାଙ୍କ ବାଲାନ୍ସ ହେବା, ପଇସା ଆମେ ରଖି ପାରମା। ପଢ଼ି ଯିମା ଯେ କାଣା ଗୁଟେ କର୍ମା? ତୋର୍ ମା ବି ଘରେ ଅଛେ। କାଣା ଆମେ ଖୁଆମା? ମୁଇଁ ବୁଢ଼ା ହେଇ ବସଲି ନ। ହାଁ? ତୁଇ ପଢ଼ିବୁ ଯିବୁ ଯେ କାଣା ଗୁଟେ କରବୁ, କାଣା ଗୁଟେ ଚଲାବୁ କହ, କହ। ତୁଇ ପଢ଼ି ଯିବୁ ବଏଲେ କହ। ଶଲା ରଭା ଗୁଟେ ବି ସଦା ବେଲେ ବନାଲି ବୋ ମା। ଆଉ ଗୁଟେ ଡୋଲା। ତୁଇ ପହଲି ଯେ ରେ ମୋର୍ ବୁଆ, ତୁଇ ଶୁନ୍ ତ, ତୁଇ ବେଗ ପତର ପୁତରା ଛାଡ଼, ପଢ଼ାପୁଢ଼ି ବନ୍ଦ କର, ଆର୍ ଚାଲ୍ ମୋର୍ ସାଙ୍ଗେ ଖେତ୍କେ ଯିମା। ଖେତେ କମାମା ବଏଲେ ଆମେ ବ୍ୟାଙ୍କ ବାଲାନ୍ସ ରଖମା। ପୁରା ତାରି। ନା, ନା, ମୁଇଁ ପଢ଼ି ଯିମି। ଏ ମୋର୍ ବୁଆ, ଶୁନ୍ ତ, ତୋର୍ ବହି ଖାତା ରଖିଦେ, ତୋର୍ ପିଲାମାନଙ୍କୁ କହିଦେ, ଆମେ ଡୋଲା ଭାତ ଖେତ୍କେ ଯିମା, ତାର୍ ପଛେ ଆମର୍ ବ୍ୟାଙ୍କ ବାଲାନ୍ସ ସବୁ ହେବା, ଆର୍ ରଖମା ପଏସା। ତୁଇ ତୋର୍ ପିଲାମାନଙ୍କୁ କହିଦେ, ଆର୍ ଜୋରେ ବୁଆ, ଚାଲ୍। ଏ ମୋର୍ ବୁଆ ମନା କରୁଛେ ରେ, ମୁଇଁ ପଢ଼ି ନାଇଁ, ତୁମେ ଯାଅ। ଚାଲ ଯିମା ଆମେ ଖେତ୍କେ ଯିମୁ ରେ ମୋର୍ ବୁଆ। କାହିଁ ଗଲା ଯେ ମୋର୍ ବୁଆଟା ବି ଇହାଦେ ଆଏବାର୍ ନାଇଁ। ସତେ ଜଲଦି ଯିବାର ଅଛେ ମତେ, ମାଏଟ୍ ବୁଝିବାର ଅଛେ, ଟାଇମ୍ ହେଲାନ, ବେଲ୍ ଉଦି ଗଲାନ। ଏ ବୁଆ, ତୁମେ କାହିଁ ଯାଉଛ ବୋ? ବେଲ୍ ଉଦି ଗଲାନ, ମାଏଟ୍ ବୁଝି ଯିବାର ଅଛେ ମତେ, ଜଲଦି ଚାଲ ବୋ। ଚାହା ଟିକେ ପିଇନି ଦେ ପିଲାଟା ମା। ଚାଲ, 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 ଚାଲ। ଧର, କୁଆଡ଼େ ଧର। ଯିମା ରେ ବା। ବୁଢ଼ା ଲୋକ। କାହିଁ ଯାଉଛ? ଖାଇବୁ ଏକଲା, ପିଲାମାନେ କାମ କରିବେ। ଏତେ ଲେଟ୍ କରିବ ତ, ବଢ଼ି ଯାଉଛି। ଯିମା ତ ନାଇଁ ଯୋ। ଏ ବା, ସେଟା ଫେର୍ ସାରଲୁ କି ନାଇଁ ସାରବା? ଠିକ୍ ଅଛି। ଏ ବୁଆ, ହେନ୍ତେ ଯିମା ତ ନାଇଁ। ହଁ, କର। ବାବୁରେ, ଶୁନ୍। ହଁ, ହଁ। ଇଟା ଯେତ୍କି ଅଛେ କି ନି? ହଁ ବା। ଇଟା ସବୁ ମାନେ ସାରବାର୍ ଅଛେ ଆମକୁ। ଯେନ୍ତେ ହାଲତ ଥି ବି ଇଟା ସାରବାର୍ ଅଛେ। ତୁଇ ଚିନ୍ତା ନାଇଁ କର ବା। ଇଟା ସବୁ ମୁଇଁ ସାରି ଦଉଛେଁ, ତୁଇ ଏଇ ଯା। ହଁ। କୁସନା ବୁତଲେ, ହଁ। ଆର୍ ଭାତଟେ ବି ନେ। ହଁ। ଧରିକରି ଆଇବୁ। ଏ ବୁଆ। ମୋର୍ ମା ହେଣୁଆ ଚିଟକିଛେ। ହେଁ? ମୋର୍ ମା ହେଣୁଆ ଚିଟକିଛେ, ଶୁନ୍। ଏ ବୁଆ, ହଁ। ମୋର୍ ମା ହେଣୁଆ ଚିଟକିଛେ, ଧରିକରି ଆଇବୁ। ଏ ବୁଆ। ଯା। ହଁ। ହେଲା। ଏଇ ଯାଉଛେଁ। ଆର୍ ଜଲଦି ଆ। ତୋର୍ ଲାଗି ନେଇକି ରହୁଛେଁ। ଜଲଦି ଆ। ଯାଉଛେଁ। ବା ବିନା ବୋ। ଏନ୍ତା କରିଦଉଛେ ମତେ ଯେ ମା ସାନି ଘାଟି କରି ମାରି ଦଉଛେ ମତେ। ବା, ଯାଇଛେ ତ, ଟିକେ ଶୁଇସି ହେଲେ ଭଲ୍ ଲାଗ୍ବା, ଥଣ୍ଡା ହେଇଛେ। ହେ ଗୁଡ଼ିଏ ତୋର ଯବାନୀ। ଇ ବୁଆ, ଇ ପିଲାଟା କାହିଁ ଗଲା ଗା? ଏ ବୁଆ, ଏ ତ ଛା କାନା ଠନ୍ ଠନ୍ ନା ମାରଲା ରେ ବୁଆ ରେ। କେନ୍କେ ଗଲା, କେନ୍କେ ଖୋଜି ଯିମି ତାକୁ ତ? ମୋର Oh no! ଭାତ ଆନବାର କୁସନ ଆନବାର ବୋଇଲେ ମୁଇଁ ନେଇକରି ଆଇଲି ନ ଇଟା। କାହିଁ ଗଲା ଏ ପିଲା, ଏ ମତେ ମା କେନ୍ସି ନାଇଁ ରଖିଦେବାର ମା ଗୋ। କେନ୍ତା କରସି ପିଲା, କେନ୍କେ ଗଲା, କେନ୍କେ ଗଲା, କେନ୍କେ ଖୋଜି। Oh no! ଏ ତ ଏନା ସୁଝେ ଦେଲା ଯେ ପିଲାଟା। ଖାଇଦେଲା ମତେ ଇଟା। କେନ୍ତା ହଉଛେ ଇଟା? କେନ୍ତା କରୁଛେ ଇଟା? ବାବୁ? ଓ। ଅଟକି ନବ। ଉଠ ବୋ। ଅଟକି ନବ, ସପନା ଦେଖୁଛେଁ। କାଁ ସପନା ଦେଖୁଛୁ ବୋ? ଆଜି ସପନା ତ ସବୁ ସାରିଦେମି। Oh no! ସପନା ଦେଖୁଛୁ ବୋ, ସପନା ଦୁସରା ନାଇଁ ଜାନୁ କାଏଁ? ଆବେ କାଁ ସପନା ଦେଖୁଥିଲୁ? ସପନା ଦୁଷ ଲାଗିଯିବା ତତେ। ଆଗୋ, ଆଇଲୁ ତୁଇ? ହଁ, ତୋର ଲାଗି ସବୁ ଆଇଛେଁ, ଚାଲ୍। ଏ ବା। ଚାଲ୍, ଚାଲ୍, ଚାଲ୍। ବୋଲେ ଆଇଲୁ? ହଁ। ହଁ, ଟିକେ ଲାଗି ଯାଇଥିଲା ବୋ। ଆନ୍ ବସି ଆନ୍ ଝାଡ଼ବେ, ତାପରେ ଯାକ ସବୁ କାମ କରମି। ଏ ବା, ଧର୍। ଆନ୍ ଦେ। ହଁ। ଚାଲ୍, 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 ଚାଲ୍। ହେଲା କାଏଁ? ହଁ, ହେଲା, ଚାଲ୍। ଯୋ। ଚାଲ୍। ହଁ, ହଁ। ଏ ରାଜା। ତମେ କାହିଁ ରେ? ଏ, ଇଟା ମନ୍ଦିର୍ ଆଡ଼େ ଟିକେ ବୁଲି ବୁଲା ଆଇଥିନୁ ହୋ। ୟାର। ଇଟା କେନ୍ତା, କେନ୍ ଆଡ଼େ ଥିଲ? ଆରେ ୟାର, କାଁ କର୍ମା ବୋ, ତମେ ଚାକରି ପାଇଲ, ମୁଇଁ ତାର୍ ମାନେ ତମେ ତ ପଢ଼ାପୁଢ଼ି ନାଇଁ ଆସ୍ଲ ହୋ, ଆର୍ ଆଉ ସବୁ ଭଲ୍ ତ? ହଁ। ତମେ ପଢ଼ାପୁଢ଼ି କଲ, ଚାକରି ପାଇଲ, ମତେ ମୂରଖ ବନେଇ ଦେଲା ମୋର୍ ବୁଆ। କାଁ କର୍ମା, ସବକର୍ ଭାଗ୍ୟରେ ନାଇଁ ଥାଏ। ଯୋ, ହେଆଡ଼େ ଟିକେ ବସ୍ମା, କଥା ହେମା। ସବୁ ଭଲ୍ ତ ଭାଇ? ହଁ। ଆଉ କେନ୍ତା କେନ୍ତା ତମର୍ ହାଲ୍ ଚାଲ୍ ସବୁ? ଘରେ ସମସ୍ତେ ଭଲ୍ ଭାଲ୍ ହେଇଛନ୍? ସଭେ ଭଲ୍ ଅଛନ୍। ତମର୍ ଆଡ଼େ ଯେ? ଆମର୍ ଆଡ଼େ ବି ସମସ୍ତେ ଭଲ୍ ହେଇଛନ୍ ଭାଇ। ଆର୍ କାଁ କର୍ମା, ତମେ ଚାକରି ପାଇଲ। ଆଉ ମୁଇଁ କାଁ କରିବି, ମାଏଟ୍ ବହି ବହି ମୋର୍ ଦିନ ଗଲା ବୋ। ଯେ କେନ୍ତା ଭୋଜି ଭାତି କେନ୍ତା କର୍ମା? ଭୋଜି ଭାତିର୍ କଥା କାଣା କହେମି ବୋ ତତେ, ମୋର୍ ବୁଆ ସେ ଭତ୍ତା ପାଇଲେ ଯେ ମତେ ବିହା କରବା ଭଳିଆ ଲାଗଲା ନ। କାଁ କର୍ମି ଆରୁ? ହଁ। କାଁ କରବୁ ହେନ୍ତା କଥା, ହେ କି ନି? ଆର୍ ତୋରଟା କେଭେ ହେବା ବିହା ବୁହି? ଖାମା ବୋ। ଆର୍ କେଭେ ଖାମା ବୋ? ଚାଲିଛେ। କେଭେ ହେବା? ଯେ ତୋରଟା କମାନି ଧମାନି ଠିକ୍ ଚାଲିଛେ କି? କାଣା ବୋ, ମୋର୍ ବୁଆ ତ ମତେ ମାଏଟ୍ ବୋହି ବୋହି ପୁରା ମାରି ଦେଲାନ ବୋ, ମାଏଟ୍ ବୋହି ବୋହି କେତେ ପଇସା କମାବୁ ବୋ? ସେଟ୍ ଅଛୁ ବୋ ଆମର୍ ପଡ଼ା। Oh no! ଯେନ୍ଟା ବ୍ୟାଙ୍କ ବାଲାନ୍ସ ଟିକେ ରଖିଛେଁ, ସେଟା ଅଛେ ବୋ, ରଖିଛେଁ। ହେନ୍ତା କେନ୍ତା କର୍ସୁ ବୋ? କାଣା କହେମି ଭାଇ, ଜାନିଛୁ। ବୁଆ ତ ମତେ ସାନି ଘାଟି କରି ମାରି ଦଉଛେ ବୋ, କାଁ କରିବୁ, ମୋର୍ ବୁଆ ପଢ଼ାଲା ନାଇଁ ମତେ, କିଛି ନାଇଁ କଲା ମୋର୍ ଲାଗି, ଲେକିନ୍ ମତେ ମାଏଟ୍ ବୋହି ବୋହି ମାରି। ହେ ବୋ। କରବୁ ବୋ, ମୋର୍ ଜିନ୍ଦଗିଟା ଏନ୍ତା କରି କରି ସବୁ ସରିଯିବା। ଠିକ୍ ଅଛେ ଭାଇ, ମୁଇଁ ଟିକେ ଆସି, କାମ୍ ଟିକେ ଥିଲା ତ। ହଁ। ମୋର୍ ବୁଆ ବୋ, କାଁ କରିବୁ, ଇହାଦେ ଖୋଜୁଥିବା। ଜାନିଛୁ? ଯାଉଛେଁ ମୁଇଁ ବି, ହେଲା? ଆମେ ବି ଚାଲୁଛୁଁ। ଠିକ୍ ଅଛେ, ଯାଉଛେଁ। ଆସୁ ମୋର୍ ବୁଆ। ତାର୍ ହୁଏ କି ମୋର୍ ହୁଏ ଯେ ଆଜ୍ ଦେଖମି, ମୋର୍ ବୁଆ ଆସଲା, ମୋର୍ ଜୀବନ କେ ନାରଖାର କରିଦଉଛେ ମାଏଟ୍ ବହି। ଆଜି କା ତାର୍ କି ମୋର୍ ହୁଏ ଦେଖମି, ଆଜ୍ ଆସୁ ମୋର୍ ବୁଆ, ଆର୍ ମୁଇଁ ଲଢ଼େଇ ଅଛେ ଆଜ୍। ଶଲା ମୋର୍ ଜୀବନ କେ ନାରଖାର କରିଦେଲାନ ପୁରା। କାଁ ହେଲା ଗୋ ବାବୁ? କାଇଁ ଥିଲୁ ବା? ଯାଇଥିଲି ଗୋ ଖେତ ଆଡ଼େ ଟିକେ। ତୁଇ ମୋର୍ ଜୀବନ କେ କିନି ବରବାଦ କରିଦେଲୁ ନ। କାଁ ହେଲା କହିବୁ ସିନା ବୋ? ତୋର କାଣା ଅଖନ କଲି ବୋ? ମୋର୍ ସବୁ ତୁଇ ବରବାଦ କରିଦେଲୁ, ବୁଝଲୁ? କାଣା ଅଖନ କଲି ମୁଇଁ? ତୁଇ ମୋର୍ ସାଙ୍ଗ ମାନେ ଦେଖ, କେ ପୁଲିସ କରିଛେ, କେ କଣ୍ଡକ୍ଟର କରିଛେ, କେ କଲେକ୍ଟର ହେଇଛେ। ମୋର୍ ଲାଗି ତୁଇ କାଣା ରଖିଦେଇଛୁ? ତୋର୍ ଲାଗି ଥାକେ ରଖିଦେଇଛେଁ। କେତେ ରଖିଦେଇଛୁ? 2 ଲାଖ ଟଙ୍କା ରଖିଦେଇଛେଁ। ତତେ ଆରାମ ସେ ମୁଇଁ ବିହା କରମି। ବାଗୋ, ମୋର୍ ବାପ 2 ଲାଖ ଟଙ୍କା ରଖିଦେଇଛୁ ମୋର୍ ଲାଗି? 2 ଲାଖ ଟଙ୍କା ରଖିଦେଇଛେଁ ତତେ। ବାଗୋ, ବାବା! କାଣା ବୋ, ଦୁଇ ବାପ ବହୁତ ଖୁବ୍ ବଜାବ ଆଜି। ହଁ ବୋ, ରଖିଛେଁ ତ ଟଙ୍କା ଗୁଡ଼ା ଦୁ। ହଁ। ହେଥିର୍ ଲାଗି ଆଜ୍ କହେଲି ଯେ ମୋର୍ ଆଗୋ, ଆଗୋ, ମୁଇଁ ଖେତୁ ଟିକେ ଆଉଛେଁ ତ। ହଁ, ଯା ବେଟା, ବୁଲି ବୁଲା କରି ଆଇବୁ ଯା। ବହୁତ ଖୁବ୍ ବଜାବ। କାମ୍ ଟିକେ ଅଛେ। ହଁ? ଯା, ଆ, ବୁଲି ବୁଲା କରି ଆ। ହଁ, ହଁ। କେନ୍ ଆଡ଼େ ବାହାରଲ ବୋ? ଇଟା ଯାଉଛେଁ ବୋ। କେନ୍କେ ବୋ? କଲେକ୍ଟର ଅଫିସ ଯାଉଛେଁ, ଇଟା ମୋର୍ ଝି ବହୁତ କଲେଜରେ ଫାର୍ଷ୍ଟ ପାଇଛେ ତ। ହଁ। ବୋଇଲେ ଇଟା ଯାଉଛୁଁ। ହଁ। ପଠେଇଦେଲେ, ଖବର ଦେଇଦେଲେ ତ। ହଁ। ବୋଇଲେ ଇଟା ଯାଉଛୁଁ। ହଁ। ବୁଝଲ? ହଁ। ଆଉ ସବୁ ଭଲ୍ ତ? ହଁ ଭାଇ, ଭଲ୍, ଭଲ୍। ଯେ ନନୀକେ ପଢ଼ଉଛୁ? ହଁ, ହଁ। କେତେ ପଢ଼ଲାନ? ଏ ବୁଆ, ଇଟା କଲେଜ ଥି ଗଲେ ସବୁଠାରୁ ଫାର୍ଷ୍ଟ ହେଇଯାଇଛେ। ଏନ୍ତେ କେଁ? ହଁ। ଯେ କାଁ କରବୁ ବୋ, ଟୁକେଲ୍ ମାନକୁ ପଢ଼େଇ କରି ତୁଇ? ହଁ। ଟୁକେଲ୍ ମାନକୁ ପଢ଼େଇ କରି କାଁ କରବୁ? ସେମାନେ ତ ପରର୍ ଚୁଇଲ୍ ଫୁକି ଯିବେ। ହଁ। ହାଁ, ପଢ଼ାଲେ କାଁ କାମ୍ ଦେବା ରେ ଭାଇ ତୋର୍? ଏ ଭାଇ, ପଢ଼ିଥଉ ତ, ପଢ଼ିଥିଲେ ବହୁତ କାମ୍ ଆଏବା। ହଉ ଭାଇ, ଯାଉଛୁଁ ଆମେ। ହଁ। ତାର୍ ଭାଗ୍ୟରେ ଯାହା ଥାଉ। ହଁ, ଠିକ୍ ଅଛେ ଭାଇ, ଯା, ଏନ୍ତା ଆଉଥିବୁ ବୋ। ହଁ ଭାଇ, ଠିକ୍ ଅଛେ, ହଁ, ଯାଉଛୁଁ। ହଁ, ହ୍ୟାଲୋ। କିଏ? ହଁ, ହଁ, ମୁଇଁ ବଡ଼ବଡ଼ିଆ କହୁଛେଁ। ହଁ, ହଁ। କାଁ ହେଲା? ଇଆଡ଼େ ଦେଖିଲି। ହଁ। ହଁ, ହଁ। କେତେ? ହଁ। ହଁ। ହଁ, ହଁ, 10 ଲାଖ ତ? ହଁ, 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 ହଁ। ଏ ରାଜାର ମା, ପାସବୁକ୍ ଟିକେ ଆନ୍ ତ ରେ। ଆନ୍ ତ ରେ, କେନେ କାହିଁ ଆସିଛେ, ଜଲଦି ଆନ୍ ରେ। କାଁ ଲାଗିଛି? ଆଇଛେ ରେ, 10 ଲାଖ ଆଇଛେ। କାଁ କହୁଛ? ପାସବୁକ୍ ଟିକେ ଯା ରେ ଆନବୁ ଜଲଦି। କାଁ କରବ ପାସବୁକ୍? କାଁ କରବ ପାସବୁକ୍ ଯେ? 10 ଲାଖ ଟଙ୍କା ଆଏଲାନ ରେ ପାସବୁକ୍। କାଣା ହଉଛ ତମେ? କାଁଟା ପଇସା ଯେ? ଆରେ ଜଲଦି ରେ, ଦେ ଆଏଲାନ ସବୁ ଆଡ଼ୁ। ପାସବୁକ୍ ପେକରଟା କେଁ? ହଁ, ଆନ୍ ହେଟା। ହେଟା ମି? ହଁ, ହେଟା ଆନ୍। ହେଟା ନାଇଁ ଚଲା, କେତେ ଚଲା ସବୁ? ଆଗୋ ଇଟା କେଁ? ହଁ, ହଁ, ହଁ। ହଁ। ତ କାଁ କରବ ଯେ ଗୋ, ପାସବୁକ୍ ନେବ ଯେ ଗୋ? ହଁ, ଲିଖ ଆଜ୍ଞା, ଲିଖ, ଲିଖ। କାଁ କରୁଛ ଏଟା? ଲିଖ, ଲିଖ। ଇ ଗୋଟେ କାଁ ଲେଖ ବୋଲଛ ଗୋ? 10 ଲାଖ ଟଙ୍କା ଆଇଛେ ରେ, ରହ, ନମ୍ବର ଦଉଛେଁ, ପାସବୁକ୍‌ର ନମ୍ବର ଦଉଛେଁ ବେଡ଼ି। ରହ, 1 3 6 7 କାଁ ନମ୍ବର ଦଉଛ ଏଟା? ବେକର ପଇସା ରସିଦ। ପଇସା ଗୋ, ପଇସା। 2 2। ଏ ବୁଆ। ଏନ୍ତା କରୁଛ, ଯାବତୀୟ କାଣା କରୁଛ ଏଟା ଯେ? ହଁ। ହଁ, ଗଲା ତ? ହଁ। ହଁ। କାଣା ହଉଛ? ଇ ବୁଆ। ଏ 10 ଲାଖ ଟଙ୍କା ପଡ଼ିଛେ ଦେଖ ଖାତାକେ, ବାରେ ନ ତ ଦେଖ ରେ। କେଁ ଥିଟା ପଡ଼ଲା ଗୋ? ଖାତାକେ ଦେଖ। ଖାତାକେ ଦେଖ। ଏକାଉଣ୍ଟ ନମ୍ବର ଦେଲି ଯେ ପଡ଼ଲା। ଇ ବା ଏଖେନ୍ ଫୋନ୍ ନମ୍ବର ଦେଲା ଯେ ହେତି? ହଁ। ବା ଆମର ତ ପଡ଼ଲା। ହଁ। ଏବେ ରାଜାକେ ବାବୁ ଡାକଲେ କେନ୍ତା ପିଲାକେ? ଡାକ ରେ ଡାକ, କେନ ଅଛେ ଯେ କାହିଁ ଗଲା ଯେ ଡାକ। ରାଜା, ରାଜା, ଆତ୍ର। ଲାଖ ଟଙ୍କା ପଡ଼ଲା ନ ମୋର୍ ଖାତା ଥି, ନମ୍ବର ଦେଲି ଯେ। ହଁ ବାବୁଆ। ହଁ। ହଁ। ତମେ ହେଥିର୍ ଲାଗି ନାଚୁଛ? ହଁ। ତୋର୍ ଲାଗି ରେ ବାବୁ, ତୋର୍ ଲାଗି ମୁଇଁ ହେଟା, ତୋର୍ ଲାଗି ମୁଇଁ ହେଟା ଯେତେବେଲେ ରଖିଥିଲି 2 ଲାଖ ଟଙ୍କା, ମତେ ମାଙ୍ଗଲେ, ନମ୍ବର, ଖାତାର ନମ୍ବର ମାଙ୍ଗଲେ ଯେ ଦେଲି ଇହାଚିନ୍। ହଁ, ଦେଲି ଯେ ଇହାଚିନ୍ ମେସେଜଟେ ଛାଡ଼ବେ। ଛାଡ଼ବେ କି? ହଁ। ଦେଖୁନ୍ ତ। ଦେଖ ତ, ଦେଖ ତ, ଦେଖ ତ, ଇଟା ତ ଆଏଲା ବାଗିର୍ ଲାଗୁଛେ ବୋ, ଦେଖ ତ। ନାଇଁ ତ। ଦେଖ, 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 ହେଟା ଦେବୁ। ହଁ, ଆଏଲା ନ ବାବା, ଇଟା। ହଁ, ଆଏଲା ନ। ପଇସା ଆଏବା ତ ଅଛି? ହଁ। ଠିକ୍। ଦେଇ ଦେଇଛେଁ, ନାଇଁ ବୋ, ଆମର୍ ଏକାଉଣ୍ଟ ନମ୍ବର ଦେଇଛେଁ ଯେ। ମତେ ପଢ଼େଇ ତ ଗଲା, ମୁଇଁ ନାଇଁ ହେଇତି ତ। କାଁ କର୍ମା ରେ ବୁଆ? କାହାକେ ଟିକେ ପଢ଼େଇ ବୋଇଲେ ନାଇଁ ହୁଏ କେଁ? ହଁ। ହଁ, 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 ଯା। କାମ ଦେଇଥିଲା, ଟିକେ କାମ ଦେଇଥିଲା ତମକେ। କାଣା କହୁଥିଲ? ହଁ ଦାଦା, ଟିକେ କାମ୍ ଅଛେ। ସେ ମୋର୍ ବାପା ଗୁଟେ ଆକାଉଣ୍ଟ ନ ମେସେଜ୍ ଆବାର୍ ଥିଲା। ସେ ମେସେଜଟା ଟିକେ ପଢ଼ି ଦିଅ ତ ଦାଦା, ଟିକେ ପଇସା ଆଇଲା କି ନି ବୋଲିକରି। ପଇସା କେତେ ଟଙ୍କା ଥିଲା ଯେ? ମୋର୍ ବାପା କହୁଥିଲା 2 ଲାଖ ଟଙ୍କା ରଖିଦେଇଛେଁ ବୋଲିକରି କହୁଥିଲା। ଇଆ ସବୁ କଟି ଯାଇଛେ ବାଲାନ୍ସ। କେନ୍ତା? ବ୍ୟାଙ୍କ ବାଲାନ୍ସ ଜିରୋ ଦେଖଉଛେ ତମର। ନାଇଁ ହୋ, ମୋର୍ ବୁଆ କହିଛେ 10 ଲାଖ ଟଙ୍କା ଆଇଛେ ବୋଲି। ନାଇଁ, ନାଇଁ, ଜିରୋ ଅଛେ, ଜିରୋ ଦେଖଉଛେ, ମେସେଜ ଆଇଛେ, ବ୍ୟାଙ୍କ ବାଲାନ୍ସ ସବୁ କଟି ଯାଇଛେ, 2 ଲକ୍ଷ ଟଙ୍କା କଟି ଯାଇଛେ ବୋଲି ବାଲାନ୍ସ ହେଇଛେ। ଏଟା ମେସେଜ ଆଇଛେ ଯେ 2 ଲାଖ ଟଙ୍କା କଟି ଯାଇଛେ ବୋଲି। ମୋର୍ ବୁଆ ମତେ ମାରିଦେଲା ହୋ ଦାଦା। ପଚରାବୁ ଯା ତୋର୍ ବାପାକେ, କାହାକେ ଦେଇଛେ ନମ୍ବର ଯେ। ହେନ୍ତା ହେଇଛେ ଦାଦା ଇଟା। ହଁ। ଆର୍ ଯାଉଛେଁ ଘରକେ। ହଁ, ଯା। ମୋର୍ ବୁଆର ହାଲତ। କହବୁ ଟିକେ ତୋର୍ ବାପାକେ କାହାକେ ନମ୍ବର ଦେଇଛେ କହିବୁ। ହଁ। ପଚରାମି ଆର୍ ଘରକେ। ମା ଗୋ, ଓ ଗୋ ମା, ଆ ତ ଟିକେ। କାଁ ହେଲା ବାବୁ? ଆ ତ। କାଁ ହେଲା ବାବୁ? କାଁ ହେଲା ବୋଲଛୁ କାଁ ଗୋ? କାଁ ହେଲା? କାଁ ହେଲା ତମ ପିଲା? ଇଟା ମୋର୍ ବୁଆ କି ଆବେ। କାଁ ବୋ? ମୋର୍ ବୁଆ କି ଇଟା ଆବେ। ଦେଖ ତ, ବୁଆ ତ ହଉଛେ ଛୁଆ। ଇଟା ମୋର୍ ବୁଆ ନୁହେଁ ସେ। ମୋର୍ ବୁଆ ନୁହେଁ ସେ ଇଟା। ତୋର୍ ବୁଆ, ବୁଆ, ତୋର୍ ବୁଆ। କହ, ତୁଇ ମତେ କେନ ବେଟି ଆନିଛୁ କା କହ? କାଁ ହେଲୁ? ମୋର୍ ବୁଆ ମତେ ସାରିଦେଲା ନ। ବୁଝିଲୁ? କାଣା ହଉଛୁ କହି? ମୋର୍ ବୁଆ ନୁହେଁ ସେ। ନୁହେଁ ସେ ମୋର୍ ବୁଆ ଇଟା, ମୋର୍ ବୁଆ ନୁହେଁ। କାଣା ହେଇଛେ? ସବୁ ସାରିଦେଲା, ମୋର୍ ସବୁ ପଇସା ସାରିଦେଲା। ମୋର୍ ଲାଗି 2 ଲାଖ ରଖିଥିଲା। ଏ ବସ ଖାତା ତ। ସବୁ ପଇସା ସାରିଦେଲା, ତୁଇ ମତେ ଇଟା ମୋର୍ ବୁଆ ନୁହେଁ। ତୁଇ କେନ ବେଟି ଆନିଛୁ କହ? ମାରିଦେଲୁ ବୁଆ, ତୁଇ ମତେ ପଇସା ରଖିଦେଲି, ରଖିଛେ ବୋଇଲୁ, ଏତ୍କି ରଖିଛେ ବୋଇଲୁ। ସବୁ ସାରିଦେଲୁ। ବୁଝିଲୁ କି ନି? ମୋର୍ ବୁଆ ମାରିଦେଲା। ଫୋନ ନମ୍ବର କାହାକେ ଦେଲ, କାଏଁ? ହେଟା ତ ଦେଲି। ସବୁ ପଇସା ଏଇଠି ସାରି ନେଇଛ ମତେ ଇଟା ଦେ। ଇଟା ଦେ ମତେ। ଖାଇଦେଲା, ଖାଇଦେଲା, ଖାଇଦେଲା। ଇଟା ଏଇଠି ପଇସା ଦେଇଛ। ମାରିଦେଲା, ସାରିଦେଲା ରେ ବୁଆ, ମା ଗୋ। ଇଟା ଫୋନ କାହାକେ ଦେଲ ଯେ ଏଇଠି ପଇସା? ନମ୍ବର ମାଙ୍ଗଲା ଯେ ଦେଇଦେଲି। ନୁହେଁ ଯେ ମା, ଦେଇଦେଲି ରେ ବୁଆ ରେ। କାଁ ହେଲୁ ଗୋ ବଡ଼ବଡ଼ିଆ? କାଁ ହେଲୁ ବୋଲତ, କାଁ ହୋ, ଏତି 2 ଲାଖ ଟଙ୍କା ରଖିଛେଁ ବୋଇଲା ମୋର୍ ବୁଆ, ଆରୁ ଏତି ସବୁ କେନ୍ ନମ୍ବରଟେ ହେଲା ଯେ ସାରି ନେଇଛେ। ଦବ, ତୁମକୁ ମାନକୁ କହେସି, ଟିକେ ପଢ଼ା ଲେଖା ଟିକେ କର। ପାଠ ସାଠ ଟିକେ ପଢ଼ିଥିଲେ, ଚିନ୍ତା ହେତା କେଁ? ହେଥିର୍ ଲାଗି ମୁଇଁ ତତେ କହୁଥିଲି, ପାଠ ସାଠ ଟିକେ ପଢ଼ାବ ବୋଲିକରି, ତୁଇ କହୁଥିଲୁ, ତୋର୍ ଝି ପଢ଼ିକରି କାଣା କରବା? ପରର୍ ଘରକେ ଯିବା ବୋଲିକରି ମତେ କହୁଥିଲୁ। କାଁ କରମି ବୋ? ମୋର୍ ଝି ଲାଖେ ଟଙ୍କା କଲେକ୍ଟର ଧରେଇଛନ୍ ଆମକୁ। ବୁଝଲୁ? ପଢ଼ା ଲେଖା ଟିକେ କର ରେ ବୋଇଲେ, ବିଲକୁଲ ନାଇଁ ବୋଇଲ। ମତେ 2 ଲାଖ ଟଙ୍କା ରଖିଛେ ବୋଇଲା ମୋର୍ ବୁଆ ଗୋ। ବୁଡ଼େଇ ଦେଲା ରେ ବୁଆ, ତୋର୍ ବୁଆ ଆମକୁ ବୁଡ଼େଇ ଦେଲା, ବୁଡ଼େଇ ଦେଲା ରେ ବୁଆ। କେତେ କଥା କହେଲି ବୋ, କେତେ କଥା କହେଲି। ତୋର୍ ବୁଆ କେବେ ବୁଝଲା କେଁ ମୋର୍ କଥା? ହେ ଦିନ ପରେ ଆଲା ଗୁଟେ ଇନେକେ ଫୋନ୍ ଇନେକେ, ଆଲେ ଏ, ଆନ ତ ଖାତା ବହି ଦେଲା, ମୁଇଁ ଆନିଦେନି, ନମ୍ବର ମେ ଟିପି ପୋର୍ ଦେଇଦେଲା ସବୁ। ହେଥିର୍ ଲାଗି ପଢ଼ା। ଏଇ, ତାର୍ ଲାଗି ଏନ୍ତା ହେଇଛେ ସବୁ। ବୁଝିଲ? ଏନ୍ତା ହେତା କେଁ? ଇହାଦେ ତୁଇ ମୋର୍ ବୁଆକେ ସବୁ ପଇସା ଆନବା, ଆନବା ବୋଲି ଖାତା ଧରେଇ ଦେଇଛୁ ଆର୍ ସବୁ ଗାଁ ମାରି। ତାକେ ମୁଇଁ କହିଛେ ପଚରା, କାଣା କରୁଛେ ଏଟା, କାଣା ନମ୍ବର କରୁଛେ, ପଚରା କହି ତୋର୍ ବୁଆରେ ପଚରା। କାଁ କରି ଦଉଥିଲ ଇ ନମ୍ବରଟା? ଇ ତ କାମ ମତେ ରିସ୍କ ଲାଗୁଛେ। ମାରି ଦେଲା ସେ, ମୁଇଁ ବେଲସୁ କହୁଥିଲି ତାକେ। ଏତ୍କି ପଇସା ପାଇଲୁ, କାଁ କଲୁ? କାଁ କଲୁ ପଇସା? ଦେଖ, ତୁମର ତ କେନ୍ତା କରବ ଯେ ଆମେ ଯଉଛୁ ଆମର। ରଖିଥିଲା ତ ଏତ୍କି ପଇସା, ଏତ୍କି ପଇସା ପାଇଲା। ମତେ ମାରିଦେଲା। କାଁ ବୋଲବି? ନମସ୍କାର ଦର୍ଶକ ବନ୍ଧୁ, ଇ ଯେନ୍ ଭିଡ଼ିଓ ଦେଖଲେ ଫେକ୍ କଲ୍, ଏନ୍ତା ଫେକ୍ କଲ୍ ଆପଣମାନଙ୍କର ପାଖେ ଅନେକ ଆସୁଥିବା। ଅନେକ ଫେକ୍ କଲ୍ରେ ଆପଣଙ୍କୁ ଘୁମେଇ ଫିରେଇ କରି ଆପଣଙ୍କର ବ୍ୟାଙ୍କ ଡିଟେଲ୍ସ ମାଗବାର୍ ଲାଗି ଚେଷ୍ଟା କରୁଥିବେ। ଆପଣଙ୍କୁ ଅନୁରୋଧ କି ଆପଣ ଆପଣଙ୍କର ବ୍ୟାଙ୍କ ଡିଟେଲ୍ସ କାହାକୁ ବି କାହାରି ସାଙ୍ଗେ ସେୟାର ନାଇଁ କରବେ। ଆଉ ଏନ୍ତା ଫେକ୍ କଲ୍ର ଧୋକା। ମୂର୍ଖାମିରେ ଆପଣ ନାଇଁ ପଡ଼ୁନ୍, ଏତ୍କି ଆମର୍ ଅନୁରୋଧ।